डर लग रहा है? अभी तो खेल शुरू हुआ है। ତ ଫ୍ରେଣ୍ଡ, ଯେନ୍ଟା କି ମୁଇଁ ପଲେଇ ଆସିଛେଁ, ଦେଖିପାରୁଥିବ ଯେନ୍ ଦର୍ଲିପାଲି, ଦର୍ଲିପାଲିର SBI ବ୍ୟାଙ୍କର ଉପରେ ଅଛେ ଇଟା ଜିମ୍ ସେଣ୍ଟର, ଯେନ୍ଟା କି ବହୁତ ସୁନ୍ଦର ଲାଗଲା। ଇନକେ ଆଜକା ଆମେ ଆସିଥିଲୁ, ଯେନ୍ଟା କି ଆପଣ ଦେଖିପାରୁଥିବେ ବେବିନ୍ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ। ତ କେନ୍ତା ଲାଗଲା, କାଣା ଲାଗଲା, ସବୁ କହେବେ। ଓନର ନୁ ଚାଲ ଆମେ ଇଣ୍ଟ୍ରୋଡ୍ୟୁସ୍ କର୍ମା, କାଣା କେତେ ପ୍ରାଇସ୍ ଅଛେ ଆଉ ଅଫର୍ ଚାଲିଛେ ତାଙ୍କର। ଇଟା 2025 ଥି ନ୍ୟୁ ଇୟର୍ ଅଫର୍ ଚାଲିଛେ, ତ ତାଙ୍କର ମୁହଁନୁ ଆମେ ଶୁନମା କେତେ କାଣା ପ୍ରାଇସ୍ ଅଛେ। ଆମର୍ ଜିମ୍ରେ ଏଖେନ୍ ଅଫର୍ ଚାଲିଛେ, New Year and anniversary offer, ଯେନ୍ଟା କି 1 ତାରିଖନୁ 15 ତାରିଖ ଯାକର ଚାଲିଛେ। ଆମର୍ ଏଖେନ୍ ଅପ୍ ଟୁ 50% ଯାକର ଅଫ୍ ଅଛେ। ଆପଣମାନେ ଆସିକରି ଜଏନ୍ କରିପାରବେ। ଜିମ୍ ତ ଦେଖିଥିବେ। ଆଉ ଆମର୍ ଲୋକେସନ୍ଟା ହେଲା ଦର୍ଲିପାଲି ବସ୍ ଷ୍ଟାଣ୍ଡର ପୁରା ଷ୍ଟେଟ୍ ବ୍ୟାଙ୍କର ଉପରେ ଫାର୍ଷ୍ଟ ଫ୍ଲୋର୍ରେ ଅଛେ। ଆସିକରି ଆରାମସେ ଦେଖୁନ୍, ଭିଜିଟ୍ କରୁନ୍। ଏଖେନ୍ ଆମର୍ ଅଫର୍ ଚାଲିଛେ ଭଲ୍ ହିସାବ ଥି। ଆମର୍ 3 ମନ୍ଥରେ 50% ଅଫ୍ ଅଛେ, ଇୟର୍ଲିରେ 30% ଅଫ୍ ଅଛେ, 6 ମନ୍ଥରେ ଆମର୍ 40% ଅଫ୍ ଅଛେ। ଆସୁନ୍, ଜଏନ୍ କରୁନ୍, ଭିଜିଟ୍ କରୁନ୍। ପ୍ରାଇସ୍ଟା କେତେ ଟିକେ କହୁନ୍। ପ୍ରାଇସ୍ଟା ଆମର୍ 3 ମନ୍ଥର ଏବେ ଅଛେ 1500। ମାତ୍ର 1500ରେ ଆପଣ 3 ମନ୍ଥର ଆରାମସେ ଏକ୍ସରସାଇଜ୍ କରିପାରବେ। ଆମର୍ ଏନେ ଜୁମ୍ବା ବି ହଉଛେ ସନ୍ଧ୍ୟା ଟାଇମ୍ରେ 4 ବଜେ, ଆଉ ଓପନ୍ ହଉଛେ ଆମର୍ ସକାଳର 5ରୁ 10, ସନ୍ଧ୍ୟାରେ ପୁଣି ଫେର୍ 5ରୁ 10। ଟ୍ରେନର୍ର ଫେସିଲିଟିଜ୍ ଅଛେ, ପର୍ସନାଲ୍ ଟ୍ରେନିଂ ବି ନେଇପାରବେ। ବହୁତ ବଢ଼ିଆ ଫେସିଲିଟି ଅଛେ। ଆପଣ ଆସୁନ୍, ଆସୁନ୍, ଭିଜିଟ୍ କରୁନ୍, ଜାନିପାରବେ। ହଁ, ତ ଫ୍ରେଣ୍ଡ, ଯେନ୍ଟା କି ଦେଖିପାରଲେ ବହୁତ ଶସ୍ତାରେ ଅଛେ, ଯେନ୍ଟା କି 1500 ଟଙ୍କା ଥି ପୁରା 3 ମାସର ମାନେ ଆପଣମାନେ ଜିମ୍ କରିପାରବେ, ଆଉ ବର୍ଷେ ଥି କାଣା ସବୁ କିଛି ଆପଣମାନେ ଜାନିପାରଲେ। ତ ଆସିକରି ତାଙ୍କର୍ ଓନର୍ ସାଙ୍ଗେ କଥା ହେଇକରି ଆପଣ ଦେଖିପାରବେ। ତ ଚାଲୁନ୍ ଦେଖିଦେମା ଟିକେ ସେଟଅପ୍ କାଣା କାଣା ଅଛେ। ହଁ, ତ ଦେଖିପାରୁଥିବେ ସେଟଅପ୍ ମାନେ ସବୁ କିଛି ଇନେ ଅଛେ କହ, ଏନ୍ତା ନିନ କି କିଛି କମି ଅଛେ, ସବୁ ଜିନିଷ ଅଛେ ଏଠାନେ। ତ ଆପଣମାନେ ଆସିକରି ଭିଜିଟ୍ କରିକରି ଥରେ ଦେଖୁନ୍, ଆପଣଙ୍କୁ ଭଲ୍ ଲାଗଲା ବେଲେ ଆପଣମାନେ ଆସବେ, ଜଏନ୍ କରବେ। ଆଉ ଯେନ୍ଟା ସିଷ୍ଟମ୍ ଅଛେ ସେଟା ତ ବତାଲେ ଆମର ଯେନ୍ଟା କି ଟ୍ରେନର୍। ତ ଦେଖୁନ୍, ସବୁ ସେଟଅପ୍ ଅଛେ ଏଠାନେ। ତ ଗାଇସ୍, ଦେଖିପାରୁଥିବ ଯେନ୍ଟା କି ଆମର ବେବିନ୍ ବାବୁ ମାରୁଛନ୍ ପୁରା ଏଟା ଜିମ୍ ଥି, ପୁରା ଏଟା ପୁରା ଠାନି ପକେଇଛନ୍ ଯେ ପୁରା ସ୍ଲିମ୍ ହେବେ ଆଉ ପୁରା କିଛି ଗୁଟେ କରିକିନା ଆଗକେ ଦେଖାବେ। ତ ଗାଇସ୍, ଆପଣମାନଙ୍କୁ କେନ୍ତା ଲାଗୁଛି ଆମର ବେବିନ୍ର ଜିମ୍ କରିକିନା? ତ ଦେଖିପାରୁଥିବ ଟ୍ରେନର୍ ଭାଇ ଯେନ୍ଟା କି ବତଉଛନ୍ କେନ୍ତା କରାଯିବା, କାଣା କରାଯିବା। ତ ଇଟା ବେଶୀ ଦିନ ନିହା ହେ କହ, ଏମାନଙ୍କୁ ଜିମ୍ ଯେନ୍ କରୁଛନ୍ ଆମର ବାବୁ ଯେନ୍ ବେବିନ୍ ଅଛନ୍, ତାଙ୍କୁ ପାଖାପାଖି ଇଟା 2ରୁ 2.5 ମାସ ହଉଛେ, ସେଥିର୍ଲାଗି ବୋଲିକିରି କମ୍ ୱେଟ୍ର ଇଟା ନେଇଛନ୍। ଧୀରେ ଧୀରେ କିରା ୱେଟ୍ଟା ବଢ଼ାଲେ ସେଟା ଠିକ୍ ହେବା, କାଏଁଯେ ଏକା ସାଙ୍ଗେ ୱେଟ୍ ବଢ଼େଇ ଦେଲେ ସିଧା ଅଣ୍ଟା ଅଣ୍ଟି ଲଚକି ଗଲା ବେଲେ କିନି ସିଧା ଦିନେ କେ ଲେନେ ହେଇଯିବାର କଥା ହେ। ତ ସେଥିର୍ ଲାଗି ବୋଲିକିରି ପହେଲାନୁ କମ୍ କମ୍ କରିକିନା ଗାଇସ୍, ଆପଣମାନେ ବି ଯଦି ନୂଆ କରି ଥିବେ ବେଲେ କରବେ। ଏକା ସାଙ୍ଗେ ତ ଦେଖ, ଜୋସ୍ଟା ଥିସି, ରକତ ନୂଆ ଥିସି, ଗରମ ରକତ ଥିସି, ଭାବମା କି ଏକା ସାଙ୍ଗେ ସବୁ ମାରିଦେମା। ଏକା ସାଙ୍ଗେ ଯଦି ଭାବମା, ତାର ଆର ଦିନ ଖଟୁ ଉଠି ନି ପାରୁ, ଡାଇରେକ୍ଟ ଯାଇକରି ମେଡିକାଲକେ ଭର୍ତ୍ତି ହେଇ ଲାଗ୍ବା। ତ ସେଥିର୍ ଲାଗି ବୋଲିକିରି ଧୀରେ ଧୀରେ କିନା କରବାର୍କେ ପଡ଼୍ସି କହ। ତ ଚାଲୁନ୍ ଦେଖମା କାଣା କାଣା ମାରୁଛନ୍ ଆମର ବେବିନ୍ ବାବୁ। ତ ହେଇଟା କଥା ଏ, ଯେନ୍ଟା କି କହ, ନୂଆ ନୂଆ କରିକିନା ଯିମା ଆମେ ଆଉ ଫେର୍ 2-4 ଦିନ କର୍ମା, ମାସେ କେତେ କର୍ମା, ଯଦି ଜିମ୍ ଛାଡ଼ିଦେମା ବେଲେ କିଛି ଫାଇଦା ନି ହେ। ଖାଲି ଗୋଡ଼ ହାତ ଆଉ ଦିହେଁ ହାତ ଦୁଖାନ ହିଁ ବାହାରବା, ଆଉ ତାର୍ ଛଡ଼ା ଆଉ କିଛି ନି ବାହାରେ। ଯେନ୍ଟା କି ଲାଇଫ୍ ଟାଇମ୍ ଲାଗି ନ ଜିମ୍ଟା କରି ଲାଗ୍ସି। ତ ସଭେ ତ ଜାନିଛନ୍ କହ, ବାକି ହେଲେ ବି ଏନ୍ତା କିଛି ବି ଲୋକ୍ ଅଛନ୍ ଯେନ୍ଟା କି ମାନେ ଜାନିନ, ତ ସେଥିର୍ଲାଗି ମୁଇଁ କହି ରଖୁଛେଁ, ଯେନ୍ଟା କି ପେଟ୍ ଫେଟ୍ ଯେନ୍ତି କମ୍ କରବାର୍ ଅଛେ, ଯଦି ବଡିକେ ଠିକ୍ ରଖବାର୍ ଅଛେ, ତ ସବୁଦିନ ହିଁ ଲାଇଫ୍ ଟାଇମ୍ କରି ଲାଗ୍ବା। ଆଉ ଯେନ୍ଟା କି କହେଲି ମୁଇଁ, ଆଉ ଥରେ କହି ରଖୁଛେଁ, ଯେନ୍ଟା କି ଏଖେନ୍ ଅଫର୍ ଚାଲିଛେ 2025 ଲାଗି 1500 ଟଙ୍କା 3 ମାସ୍। ପହେଲା ଆଡମିସନ୍ 1500 ଦେବ, 3 ମାସ୍ ଲାଗି ପୁରା ଜିମ୍ କରବ, ଯେନ୍ଟା କି 500 ଟଙ୍କା ଲେଖା ପର୍ ମନ୍ଥ ପଡ଼ବା। ଦର୍ଲିପାଲି ନ ଇଟା ଜିମ୍ଟା ଅଛେ, ପାଖାପାଖି ଏରିଆରେ ସଭେ ଆସିକିନା କରିପାରବେ। ତ ଚାଲୁନ୍ ଦେଖମା ଆମର୍ ବେବିନ୍ ବାବୁ ଆଉର୍ କାଁ କାଣା କରବେ ଏଖେନ୍ ଯେ, ଆଉ କାଁ କାଣା ଆମେ ଦେଖିକିନା ଏଣ୍ଟରଟେନମେଣ୍ଟ ଟିକେ ହେମା ଆଉ ଜାନମା। ତ ଚାଲୁନ୍। ତ ଆଉ ଥରେ ଲୋକେସନ୍ କହି ରଖୁଛେଁ, ଯେନ୍ଟା କି ଦର୍ଲିପାଲି ବସ୍ ଷ୍ଟାଣ୍ଡ ସାମ୍ନାନେ ଯେନ୍ଟା ଅଛେ ଷ୍ଟେଟ୍ ବ୍ୟାଙ୍କ ଉପରେ ଅଛେ। ତ ଆପଣମାନେ ଆସୁନ୍। ଆଉ ଆଜିର ଭିଡ଼ିଓଟା କେନ୍ତା ଲାଗଲା, ଆପଣମାନେ ନିଶ୍ଚିତ ଭାବରେ କମେଣ୍ଟ ସେକ୍ସନରେ ଯାଇକରି କମେଣ୍ଟ କରବେ। ଜୁହାର, ଜୟ ମା ସମଲେଇ।